ଏକ୍ଚୁଆଲି ଆଜି ତ ମୋର୍ ସେକେଣ୍ଡ ଡୋଜ୍ ଭ୍ୟାକ୍ସିନ୍ ନେବାର୍ ଥିଲା, ବାକି ଘରେ କେହି ନି ନା, ତ ସେଥିର୍ଲାଗି ମୁଇଁ ସେକେଣ୍ଡ ଡୋଜ୍ ଭ୍ୟାକ୍ସିନ୍ ନାଇଁ ନେବାର୍। କେଁ କି ଯଦି ଭ୍ୟାକ୍ସିନ୍ ନେବି, ଯଦି ଜର୍ ଜୁରି ହେଇଯିବା କି ମୁଡ଼୍ ଦରଦ୍ ହେବା ବେଲେ ମୁସ୍କିଲ୍ ପଡ଼ିଯିବା, ସେଥିର୍ଲାଗି ଏକା ନାଇଁ ନେବାର୍ ମୁଇଁ। ଆଜି ପାଗ୍ ବହୁତ ବଢ଼ିଆ ଅଛେ ଆଉ ପୁରା କ୍ଲିୟର୍ ଅଛେ, ବର୍ଷା ବର୍ଷି ନାଇଁ ହୁଏ ଭଳିଆ ତ ଲାଗୁଛେ। ଆଉ ଏଭେ ସୂର୍ଯ୍ୟ ବି ଉଦୟ ହେଇ ସାରଲେ ନା। ତ ମୁଇଁ ତଲକେ ଯାସି, ଆଉ ଟିକେ ମୋର୍ ପ୍ୟାଣ୍ଟ ସାର୍ଟ ଟିକେ ସଫା କରବାର୍ ଅଛେ, ତ ସଫାସୁଫି କରିଦେବି, ଆଉ ତାପଛେ ଟିକେ ସେଭିଂ ହେବି, ଆଉ ତାପରେ ଗାଧି ଗୁଧା କରି ମୁଇଁ ମୋର୍ ଦୁକାନକେ ଯିବି। ତ ଘରେ ତ କେହି ନି ନା, ପ୍ରିନ୍ସ ଆରେ ଗାଁ ଯାଇଛନ୍, ଆର୍ ମୁଇଁ ଏକଲା ଅଛେଁ। ତ ଏଜ୍ ତ ନାସ୍ତା ପାନି କିଛି ନାଇଁ ଖାଇ, ତ ମୁଇଁ ଯିବି ଆଉ ହୋଟେଲ୍ ନେ ଖାଇଦେବି। ଆଉ ତା ପଛେ 1 ବଜେ ଆଡ଼େ ମୁଇଁ ଦାଦା ଘରେ ଯିବି, ଉଦେନ୍ ମନେ ଖାଇଦେବି, ଆଉ ରାତିନେ ବି ଖାଇକରି ଏକା ଘରକେ ଆସବି। ତ ଆଗକେ ସିନ୍ କାଣା ରହେବା ଦେଖମା। ଇନେ ଅଛେ ମୋର୍ ବାଇକ୍। ତ ଇଟା ନଦୀ ନେ ପିଲା ଛୁଆ ମସ୍ତ ଗାଧୁଛନ୍। 6 hours later. ତ ଇଟା ମୁଇଁ ଦାଦା ଘରକେ ଖାଇ ଆସିଛେଁ। ଇଟା କ୍ରିସ୍ ଖାନା ଖାଉଛେ। ତ ଇଟା ମୁଇଁ ଖାନା ଖୁନି ଖାଇଦେଲି, ଆଉ ଏବେ ଯାଉଛେଁ। ତ କାଣ୍ଡେତରା ନେ ଟିକେ କାମ୍ ଅଛେ, ତ ମୁଇଁ ଯାଉଛେଁ। ଆଉ ମୁଇଁ ତ ଦାଦା ଘରେ ଖାଇକରି ଆସି ସାରଲି ନା, ତ କାମ୍ ସରେ କରି ମୁଇଁ ଆସିକରି ଫେର୍ ଦୁକାନ ଖୋଲବି। ଆଉ ଯେନ୍ କାମ୍ ଲାଗି ଆସିଥିଲି, ସେ କାମ୍ ନାଇଁ ହେଇପାରଲା, ତ ମୋର୍ ସାଙ୍ଗେ ପୋପଟ ହେଇଗଲା, ତ ମୁଇଁ ଏବେ ପଲାବି। ତ ମୁଇଁ ଇଟା ଆସିକରି ଇନେ ଫିଲ୍ଡ ନେ ଟିକେ ଅଛେଁ, ଆଉ ମସ୍ତ ଲାଗୁଛେ ଇନେ, ଆଉ ମସ୍ତ ଘାସ ହେଇଛେ, ମସ୍ତ ଖେଲବା ଲାଗି ବଢ଼ିଆ ହେଇଛେ ସବୁ। ତ ଇଟା ଗିଆ ବଲଦ ମାନେ ମସ୍ତ ଆରାମସେ ଚରୁଛନ୍ ଫିଲ୍ଡ ନେ। ଏବେ ଟାଇମ୍ ହେଇଛେ 2 ବାଜି କରି 30 ମିନିଟ୍, ଆଉ ଇନେ ପୁରା କେହି ନି ନା, ପୁରା ଖାଲି ଅଛେ ଫିଲ୍ଡ। ଆଉ ଇନେ ସବେ ଆସିକରି ସନ୍ଧ୍ୟା ବେଲେ ଖେଲସନ୍ ଫୁଟବଲ୍, ଆରୁ ମସ୍ତ ମଜା ମସ୍ତି କରି କରି ଯାଏସନ୍। ଭଲ୍ ଲାଗଲା ବୋଲିକରି ମୁଇଁ ଅଟକିଥିଲି, ଆଉ ଏବେ ଯିବି ମୁଇଁ ଦୁକାନ ଖୋଲବି, ଆଉ ରାତିନେ ଘର୍ ଗଲା ପରେ ଦେଖମା ସିନ୍ କାଣା ଅଛେ ଆଗକେ। ଜଷ୍ଟ ଏବେ ଘରକେ ପହଞ୍ଚି ଯାଇଛେଁ, ଆଉ ପୁରା ଇଟା ଖଟେ ସବୁ ପଡ଼ିଛେ। ପହିଲା ଇଟା ସବୁ ସଫା କରିଦେସି, ଆଉ ବେଡସିଟ୍ ବି ପୁରା ମଇଲା ହେଇଯାଇଛେ। ତ ଇଟା ବେଡସିଟ୍ ଫେଡସିଟ୍ ପୁରା ଚେଞ୍ଜ କରିଦେଲି, ଆଉ ମୁଇଁ ବି ଗୋଡ଼ ହାତ ଧୋଇକରି ପଲେଇ ଆଇଲି। ତ ପଙ୍ଖାକେ ଟିକେ ମୁଇଁ ଦେଖିବି, କେଁ ହେଲା ଜ୍ୟାଦା ସାଉଣ୍ଡ ହଉଛେ ଯେ, ଆଉ ତାପରେ ଯାଇକରି ବାକି କାମ କରବି। ପଙ୍ଖା ତ ନାଇଁ କାମ ଦେବା, ସେଥିର୍ ଲାଗି ମୁଇଁ ଯାଏସି ଆଉ ଷ୍ଟାଣ୍ଡ ଫ୍ୟାନ୍ ଧରି ଆନବି। ତ ମୋର୍ ରୁମ୍ର ବାହାରେ ଏକା ଅଛେ ଷ୍ଟାଣ୍ଡ ଫ୍ୟାନ୍। ତ ଇଟା ମୁଇଁ ଷ୍ଟାଣ୍ଡ ଫ୍ୟାନ୍ ଧରି ଆନଲି, ଆରୁ ଇଟା ଷ୍ଟାଣ୍ଡ ଫ୍ୟାନ୍ ଏକା ଚଲେଇ କରି ଶୁଇବି ଆଜି। ତ ପୁରା ପଙ୍ଖା ତ ବହୁତ ସାଉଣ୍ଡ ହଉଛେ, କାଲେ କିଛି ଖରାପ ହେଇଯିବା ରାତିନେ ବେଲେ ମୁଇଁ ପ୍ରୋବ୍ଲେମ୍ ନେ ପଡ଼ିଯିବି, ସେଥିର୍ଲାଗି ମୁଇଁ ଷ୍ଟାଣ୍ଡ ଫ୍ୟାନ୍ ଏକା ଚଲେଇ କରି ଶୁଇବି। ତ ଏବେ ମୁଇଁ ମୁଭି ଗୁଟେ ଦେଖିବି, ଆଉ ତାପଛେ ଭିଡ଼ିଓ ଏଡ଼ିଟିଂ କରବି, ତାପରେ ଅପଲୋଡ଼ କରବି, ତାପରେ ଶୁଇବି। ତ ଇ ବ୍ଲଗ୍କେ ଇନେ ଏକା ଏଣ୍ଡ କରୁଛୁଁ। Thank you so much for watching. Bye.